ପିନ୍ଧିଥିବି। ଦେବ୍ ଲୋକେ ସେ ଫଲ୍‌କେ ଶର୍ମ ସାଇଜେ ପରେ 7 ଟଙ୍କା। କେଁ ଫଲ୍? ଦେବ୍ ଶ୍ରମ କି ଦେବ୍ ଶ୍ରମ। ଏତ୍କି ଟଙ୍କା। ଦେବପୁରର ଲୋକ୍ ସେଟା ଖାଇବାର୍ ଲାଗି ମଞ୍ଚ। ଭଗବାନ ମାନେ, ଯଦି ହେତାର୍ ଲାଗି, ଏଡ଼କିଟା ଫଲ୍ ଲାଗି ଶର୍ମୁଥିତେ ବେଲେ, ନଡ଼ିଆକେ କେଁ କାଜେ ଲୋକ୍ ପହଲା ଥି ରଖତେ। ହେ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ତ ଧୁକା ଗଡି ଆସଲା ନା, ଆମେ ତ ବାହାରିଥିନୁ ସପିଂ କରବାର୍ ଲାଗି। ସପିଂ ଆରେ କାଣା ତ ହେ ଫଲ୍ ଫ୍ରୁଟ୍ ଟିକେ ଆନମୁ। ମୁଇଁ ହେନ୍ତା ବି ଆଡ଼ଜଷ୍ଟ କରି କରି ସବୁ ଯୁଗାଡ଼ ମାରି ମାରି ସବ୍ ଅଲରେଡ଼ି ରଖି ସାରିଛେଁ ଗୁଟେ ସାଙ୍ଗେ, ମତେ ପଇସା ନାଇଁ ହୁଏ ବୋଲି କରି। ତ ମୁଇଁ ଆକ୍ଚୁଆଲି ମୋର୍ କାନର୍ଟା କିନି ଯେନ୍ ଅଛେ, ସେ କାନର୍ଟା ଟିକେ ଝଲାବାର୍ ପଡ଼ବା ଟିକେ। କାନର୍ଟା ଏନ୍ତା ହିଟି ଯାଇଛେ ଗୁଟେ କାନର୍ଟା ବୋଲ ତ ଲାଗ୍ବା 300-400। ଘଡ଼ଘଡ଼ି ଦଉଛେ, ଦେଖୁଛ କେନ୍ତା ବତରେ। ତ ଇଟା ଯେନ୍ ଛିଡ଼ି ଯାଇଛେ କିନି, ଇଟାକେ ଟିକେ ଝଲେଇ ପକାମି, ସାରଲା ମାଡ଼େ ଏଖା ସାଙ୍ଗେ ସାରି ପକାମି ନା ବୋଲଛେ। ଆର୍ ମୋର୍ ନାକର୍ଟା ଯେନ୍ ମୁଇଁ ଆଗ ନାଇଁ ପିନ୍ଧିଥିଲି ସୁନାରଟା, ତ ସେଟାକେ ବି କିନି କାଇଁ ଗଲା ରେ? ଯେନ୍ ନାକର୍ଟା ଅଛେ କିନି, ଏଥି ଯେନ୍ ଷ୍ଟୋନ୍ ନାଇଁ ନା, ଦେଖ ପୁରା ଦିଶୁଛେ କି ନାଇଁ ଯେ। ତ ଏଇଟା ଯେନ୍ ମଇଲା ମଇଲା ଲାଗିଛେ କିନି, ଇଟାକେ ଷ୍ଟୋନ୍ ବସାମି। ନାଇଁ ନା, ଦେଖ, ଦୁରିଆ ନୁ ଦେଖ ନା, ପଡ଼ିଯିବା, ନାଇଁ ମିଲି ଫିର୍, ଖୁବ୍ ପଇସା ଇଟା। ତ ଇଟା ଯେନ୍ କଣା ମାନେ ଅଛି ନି କି, ଏଥି ଷ୍ଟୋନ୍ ବସାମି, ତ ସେଥିର୍ ଲାଗି ଇଟା ଗୁଟେ ନେଇକରି ଯାଉଛେ ମୁଇଁ। ଏ ମାଇ ମାନେ କର ଷ୍ଟୋନ୍ ବସାମି, ନା ହେଲେ ଫିର୍ ନୂଆଟା ଚେଞ୍ଜ କରି ପକାମି। ମତେ ଭଲ୍ ଲାଗ୍ସି ବୋଲ ତ, ହେଇଟା ଭଲ୍ ଲାଗ୍ସି, ଇଟା ଟିକେ ହେତେ ମତେ ଖାସ୍ ନାଇଁ ଲାଗେ। ହଁ, ଭିଜଲା କେ ପିନ୍ଧମି। ଆର୍ ଯେନ୍ ମୋର୍ ରୂପାରଟା ମାନେ ନାଇଁ ଅଛି କାଇଁ, ରୂପାରଟା ମାନେ ସବୁକେ ମୁଇଁ ବଦଲାମି, ଆରୁ କାଣା ଆନମି ଯେ ଆପଣମାନେ ଭିଡ଼ିଓକେ ଦେଖନ୍, ଜାନିଯିବେ କେତେ ପଇସା ହଉଛେ ସେ ହିସାବରେ ବୋଲ ତ। ମୋର୍ ପାଖେ ପଇସା ବି ନାଇଁ ନା, ସରିଯାଇଛେ ରିସେଣ୍ଟର ଲାଗି, ଆରୁ ପଇସା କେତେ ଧରି କରି ଯାଉଛେଁ, ମାନେ ପଇସା କେତେ କେନ୍ତା ନୁକେଇଥିଲି ମୁଇଁ ଦେଖ, ମାନେ ଯେନ୍ଟା କି ଗୋଜ୍ ଗୋଜ୍ ବି ନାଇଁ କରବାର୍, ଏନ୍ତା ବୋତରେ ନୁକେଇଥିଲି ମୁଇଁ ସବୁ ପଇସାକେ। ଆରୁ ମୋର୍ ପାଖେ ବସ୍ 1000 ଟଙ୍କାଟେ ଅଛେ, ବାକି ଆକାଉଣ୍ଟରେ ଅଛି ଫୋନ୍‌ପେ ଥି। ତ ଇଟା ସବୁ ପଇସା କିନି ଗୋଜ୍ ଗୋଜ୍ କରସି, ଆରୁ ଇ ସବୁ କାମ୍ ଅଛି। ଆରୁ ମତେ କିନି ଫେନ୍ସି ସାମାନ ହେନ୍ତା ତ କିଛି ଆନବାର୍ ନାଇଁ ନା, ବାକି ଦୁକାନକେ ଗଲେ ଜନା ପଡ଼ବା ମତେ କାଁ କାଣା ଆନବାର୍ ଅଛି ଯେ। ମା, ମୁଇଁ କହୁଛେଁ। ମକେ କିନି ସେ ହେଟା ଆନିଦେବୁ, ହଁ ଗୋ। ସେ ହେଟାର ନାଁ କହ। ହେଟାର ନାଁ? ଘଡ଼ି ଗୁଟା, ଚଷମା ଗୁଟା। ଚଷମା ତ ଅଛେ, ଘଡ଼ି ତ ପିନ୍ଧୁ ନାଇଁ, ଆର୍ କାଣା କହ? ଘଡ଼ି ପିନ୍ଧବି। ହଁ, ଆରୁ? ହଁ। ଆଲୁ କେଟା, ନାକରଟା ଆନିଦେବୁ। ତୋର୍ ନାକ୍ ଭେଦେ ହେଇଛୁ କେଁ? ଭେଦେ ହେବି। ଏଥର ଟୁସ୍ କର, ତୋର୍ କାନଟାକେ ଭେଦେ ଦେମି। କାନଟା ବନେଇ କରି ରଖିଛେଁ ସୁକେ ସୁକେ। ମୁଇଁ ଭାବୁଛେଁ କି ନି କାଣା? କାଲି 80 ଟଙ୍କା ଥିଲା ଗୁଟେ। ଫାଲେ ଫାଲେ ଭାଗ କରି ପକାମା ରେ ନାନୀ। 40-40 ଟଙ୍କା। ପୂଜା କରବାର ଅଛେ ଆମକେ, କାଁ କରମୁ ଯେ? 11ଟା ଫଲ୍ ଫ୍ରୁଟ୍ କରସନ୍ ନା କାଜେ କି 21ଟା? ସାତଟା କରସନ୍ କି ନି କର? ମୋରଟା ତ 13ଟା ହେଇଛେ। ଖଜୁର ସଙ୍ଗେ 15, କେନ୍ଦୁ ସଙ୍ଗେ 16। କେନ୍ଦୁ ଗୁଟେ ନାଇଁ ନା ରେ ବୁଆ। ଛି ରେ, କେଁ ହଉଛୁ? କେଁ ହଉଛୁ ଅଂଶୀ? 4 ସଙ୍ଗେ 20, ସପୁରୀ ସଙ୍ଗେ 21। ପତା ନାଇଁ ମୋର୍ କେତେଟା ହଇଙ୍ଗା ଯେ। ଖଜୁର ଗୁଟେ ଅଛେ, ଆମ୍ ଗୁଟେ ଅଛେ। ଖଜୁର, ଆମ୍, ଆର୍ କାଣା ଅଛେ? ଚାହାର୍ ଅଛେ। ହେତ୍କିଟା ତ ଅଛେ ଘରେ। ଆର୍ ବାକି କାକେର୍ କୁକୁରା, କାକାଣା, ତରବୁଜ, ଇଟା ମାନେ ମିଶେଇ ମୁଶା କରି କରିଦେମି ନା ମୁଇଁ। ହଁ, ହଁ। 2, 300, 400, 500, 600, 700, 800, 40 ଟଙ୍କା। 840 ଟଙ୍କା ଥି ସପିଂ କରମି ନା ମୁଇଁ। ଚାଲ ଫିର୍। କେନ୍ଟା ରେ? ଗଲା ଥର କପଡ଼ା ମୁଇଁ ନାଇଁ ଆନଥେଇ ଚିରନୁ ଯେ ତୁଇ ମୁଇଁ। ମତେ କହେସି। ମୁଇଁ ଆନଥିନି ସେ ଲାଲ କପଡ଼ା। ମୁଇଁ ଚିରନି ଆର୍ କାହାକେ ଭାଗେ ଦେନି କେ କା? ଇଟାର ମା କେ କାଁ ଯେ, ତ୍ରିଭୁବନର ମା କେ ବାଗି ଲାଗ୍ସି। ଧୁକା ଗଡି କରୁଛେ ଆର୍ ଆମେ ଯାଉଛୁ। ଆମେ ଯେନ୍ତା ବାହାରି ଟିକେ ଦୂର୍ ଗନୁ କିନି, ତାପରେ ଠିକ୍ ବାଘମୁଡ଼ା ପତେ ହେଇଛୁଁ, ଆରୁ ଭୁରି ଗୁଟେ ଗୁଟେ ଥିପଲା। ତ ମୁଇଁ କହେଲି ଯେ ଚାଲ ପଲଉଁ ନା, ନେଇ ଯାଉଁ ନା ବୋଲିକରି। ତ ଦେବ୍ କହେଲେ, ବାହାରିଛୁଁ ବେଲେ ତ ଯିବାକେ ପଡ଼ବା, କାଲକର୍ କଥା କାଲକେ ଦେଖାଯିବା, ଆରୁ ଆଏଜ୍ ଯାଉଁ ନା ବୋଲିକରି କହେଲେ। ତାପରେ କିନି ଆମେ ବାହାରିନୁ ବଲ ତ, ମାନେ ଗନୁ ବଲ ତ, ତାପରେ କିନି ଆମେ ମହାଲିଙ୍ଗ ପାସ୍କେ ପହଞ୍ଚିନୁ ବଲ। ଆରୁ ଇଟା ତ, ହଁ, ମହାଲିଙ୍ଗ ପାସ୍କେ ଆମେ ଏନ୍ତା ପହଞ୍ଚିନୁ। ତ କିନି ମହାଲିଙ୍ଗ୍ ଯେନ୍ତା ଆମେ ପହଞ୍ଚା ପହଞ୍ଚି ହେବାର୍ ଅଛି କିନି, ଫେର୍ ଥରେ ଭୁରି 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 ଗଲା। ତ ଇ ବର୍ଷାଟା ଏନ୍ତା ଏନ୍ତା କରବା ନା କେରେ ବେନୁ, ମାନେ ଦୁଇ ଖଣ୍ଡ ଗାଁ ଛାଡ଼ି କରି ଗୁଟେ ଗାଁ ଥି ମାରୁଛେ, ଫେର୍ ଦୁଇ ଖଣ୍ଡ ଗାଁ ଛାଡ଼ି କରି ଫେର୍ ଗୁଟେ ଗାଁ ଥି ମାରୁଛେ, ଏନ୍ତା କରି। ଆମର୍ ଆୟୁ କେ ଇନ ତ ଛାଡ଼ମୁ ବୋଲିଥିନୁ ପଢ଼ବାର୍ ଲାଗି, ଲେକିନ୍ ଭଲ୍ ନାଇଁ ପଢ଼ା ହୁଏ ବୋଲିକରି କହେଲା କି ନାଇଁ ଛାଡ଼ି। ଆରୁ ତାପରେ ଇଟା ମହାଲିଙ୍ଗ କଲେଜ୍ ଆମେ ପାର୍ ଯେନ୍ତା ପାସ୍କେ ଗନୁ ନେକେ ପୁରା ଜମକ୍ ଟିକେ ବର୍ଷିଥିଲା। ଆମେ ଭଲ୍ ଗାଁ ଆଘୁ ଟିକେ ନାଇଁ ଆସ୍ନୁ, ନାଇଁ ଭିଜି ଯାଇଥିତୁ ବୋଲିକରି ଦେବ୍ କହୁଥିଲେ। ସତ୍ କହେଲେ ହେବା। ମହାଲିଙ୍ଗରେ ଭୁରି ଭୁରି କରିଛେ, ବାକି ମହାଲିଙ୍ଗରୁ ଜଷ୍ଟ ଟିକେ ଆଗକେ, ମାନେ ମହାଲିଙ୍ଗର ଯେନ୍ତା ସୀମା, ଗାଁ ଶେଷ ହେଇଛେ ବୋଲେ ତ ଜମିବାଡ଼ି ତ ଥିବା ତାଲି, ସେତେବେଲକେ କିନି ଆର୍ ଟିକେ ଅଧିକା ବର୍ଷିଛେ। ତାପରେ ଆମେ ଦୁକାନେ ଆସିକରି ପହଞ୍ଚିନୁ, ଆର୍ ମୋର୍ ରୂପାକେ ଦେଖିକରି, ମାନେ ଚକଚକି ଯାଉଥିଲା ଯେତେବେଲେ କିନି ଦୁକାନ ବାଲା ବୋଲଛନ୍ ଯେ ପୁରା ଚକଚକି ଯାଉଛେ, କେତେ ବୋଲି। ତାପରେ ବିକା ବୁକି କନି ଆରୁ ବିକଲା ପରେ କିନି 5800 ଟଙ୍କା ହେଲା। ତ ଇନ ଇଟା କେନ୍ଟା ଗୁଟେ ଚଏସ୍ କର ବନାମା ବୋଲିକରି କହୁଥିଲେ, ତ ମୁଇଁ କେନ୍ଟା ଚଏସ୍ କନି, ସସ୍ପେନ୍ସ। ସୋ ଫ୍ରେଣ୍ଡସ୍, ମୁଇଁ କିନି ରୂପାକେ ଚେଞ୍ଜ କରିଦେନି ଜାନିଛ। ତ ଆକ୍ଚୁଆଲି ପାର୍କ ଆସିଛୁ ଆମେ ବୋଲେ ତ 1 ଘଣ୍ଟା ଲାଗ୍ବା କିନି ଯେନ୍ ଆମର୍ କାମ୍ ହେବାର୍ ଲାଗି। ତ ଦେବ୍ କେ ଝୁମୁରା ଲାଗୁଛି, ଯାହିଁ ବି ଶୁଇ ପକାସନ୍, ମାନେ ଗୁଟେ କେନ୍ତା ଲୁକ୍ ଯିବା। ତ ଘାସ ନାଇଁ ଖୁବବାର୍, ବସି ତାଲି ବୁଆ, ମୁଇଁ ବି ଶୋଷ ଲାଗଲା ନା ମତେ ରେ। ତ ମୁଇଁ କିନି ଯେତେବେଲେ ରୂପାକେ ଦେଖାଲି କିନି, ଏତେ ଚକଚକୁଛି, ମାନେ ସେଟା ଫେର୍ ମୁଇଁ ଘରେ ନା ଯାଦୁ କରିଛେଁ କେନ୍ କହେବା, ସେଟା ଏତେ ଚକଚକୁଛେ ବେଲେ ମୁଇଁ ଘରେ କାଣା କାରନାମା କରିଛେଁ ସେଟାର୍ ସାଙ୍ଗେ ଯେ ମୁଇଁ ହିଁ ଜାନିଛେଁ। ତ ତାପରେ କିନି ବିକିନି ଯେ କିନି ମୁଇଁ ସେତେବେଲେ 8800 କି 600 କି 400 ଏନ୍ତା ଗୁଟେ ଦେଇଥିନି, ମତେ ଠିକ୍ ସେ ସୁର୍ ନାଇଁ ଆସବାର୍। କେ ହଉଛେ ବୋଲଛେ, ଭିଡ଼ିଓ କରିଦେମି କେଁ? ଛି, ମାନେ କାଲି ଜନ୍ମ ହେଲାଟା। ତମର୍ ମାକେ କହିଦେମି, ଜନମ ଛୁଆ ଗୁଟେ ଆଇଛେ ବୋଲି। ତ ତ କିନି ସେଟାକେ ବିକିନି ଚେନ୍ ତିନଟା, ଆରୁ ସେ ରୂପାର୍ ଯେନ୍ ପାଞ୍ଜୁଲ୍ ନାଇଁ କେଁ, ମାନେ ତିନଟା ଚେନ୍କେ ନାଇଁ ହେଲେ ବି 1000 1000 ହେଲେ 3000, ଆରୁ ସେଟା 8000, ତ 5000 ବସ୍ 800 ଟଙ୍କା ହେଲା, ଭାବ। କେତେ ଲସ୍। ମାନେ କେତେ ଲସ୍। ରୂପା ଘିନବାଟା ବିଲକୁଲ ନାଇଁ ସେ ଜିନିଷ ଆଜକାଲ୍ ହଉଛେ। ସୁନା ଘିନ ଜିନିଷ। ଯେତେବେଲେ ମୁଇଁ 2 ଭରି ସୁନା ଘିନିଥିନି, ଆଜିକା ଡେଟ୍ରେ 85 85 ମାନେ କେତେ ଟଙ୍କା ହେଲା? 8 8 16 ବେଲେ 1,70,000 ଟଙ୍କା, 1 ଲକ୍ଷରଟା 1,70,000 ଟଙ୍କା 3 ବର୍ଷ ଭିତରେ। 19 ହେଲା ନା, 19, 20, 21, 22, 23, 24, 6 ବର୍ଷ ହେଇଗଲା ନା ହୋ। କେଁ କାଜି ନାଇଁ ଘିନବ? ମୁଇଁ ହେଥିର୍ ଲାଗି କିନି ସୁନା ଟିକେ ଘିନି ପକେଇଛେଁ। ମୋର୍ ନଥ ଯେନ୍ ଥିଲା ନି କେଁ, ସେ ଆଗ ଯେନ୍ ପିନ୍ଧୁଥିନି ହେଟା, ଆରୁ ସେ ମୋର୍ ଇଥରଟା ପଇସା କିନି ଏକ ଅନି ସୁନା ଆସ୍ଲା ବଲ ତ ସେଟାକେ ମିଶେଇ କରିକିନି ମଙ୍ଗଳସୂତ୍ର ବନାବାର୍ ଲାଗି ଦେଇଛେଁ। ତ ବନଲା ପରେ ଆପଣମାନଙ୍କୁ ଦେଖାମି। ପହଲା ତ ପାର୍କ ଟିକେ ବୁଲି ପକାମା, ଚାଲନ୍, ଟାଇମ୍ ପାସ୍ ହେଇଯିବା। 1 ଘଣ୍ଟା ଉପରେ ଲାଗ୍ବା ବୋଲିକରି କହେଲାକେ, ଖାଲି ଛାଞ୍ଚରଟା ହେଲେ ଅଧା ଘଣ୍ଟାରେ ହେଇଯାଇଥିତା, ଲେକିନ୍ ଇଟା 1 ଘଣ୍ଟା ଉପରେ ଲାଗ୍ବା ବେଲାକେ। ଚାଲନ୍ ତାହେଲେ ଆମେ ଟିକେ ବୁଲି ବୁଲା କରି ଆସ୍ମା ବେନି ମୁଇଁ। ତ ଚାଲନ୍ ଫିର୍ ଯିମା, ଆପଣମାନଙ୍କୁ ବି ପାର୍କ ବୁଲାସି ମୁଇଁ। ଆରୁ ଇଟା କିନି ଦୁକାନ ଯାଇକରି ବସ୍ ସାୟା ତିନଟା ଘିନିଛେଁ, ଆରୁ କିଛି ନାଇଁ, ବସ୍ ସାୟା ତିନଟା। पैसा बचेगा तो बाद में देखेंगे ବେନି। ଆର୍ ଘେ ଯିବାର୍ ଥି ଦୁକାନ କେ କେନା ଲାଜ ଅଛେ ମତେ କହ କିନି। पता है। ମା କସମ ବୋଲଛେଁ, ୟୁଟ୍ୟୁବରେ ପହଲା ପେମେଣ୍ଟ ଆସିଥିଲା, ଜିନିଷ ତ ହେଇ ପଇସା ଦେଇଛେଁ। ହଁ, ହେଲା, ହେଲା, ହେଲା ମା। ହେଲା ମା, କାଲିବତୀ। ଜାନ୍। ମତେ ଫଟୋ ଗୁଟେ ଘିଚି ଦିଅ, ଚପଲ ଛାଡ଼ି ଦେଇଛି। ଏକ୍ଚୁଆଲି ବହୁତ ଥର ଆସ୍ନୁ ନା ଯେ କିନି କିଛି ଏକ୍ସାଇଟମେଣ୍ଟ ହିଁ ନାଇଁ ନା ଏବେ। କି ଇନ ଫଟୋ ହେମା, ହେନ ଫଟୋ ହେମା, ଇନ ଭିଡ଼ିଓ କର୍ମା, ହେନ ଭିଡ଼ିଓ କର୍ମା, ସେ ଫୁଲ୍ ମାନେ ବି ନାଇଁ ନା ଯେ ଇହାକେ ଧରି ଧରି କରି ଫୋଟୋ ହେବ, କାରଣ ଖରା ଦିନେ। ଅରିଜିନାଲ ଫୁଲ୍ କେଁ? ମୁଇଁ ଡୁପ୍ଲିକେଟଟା ବୋଲୁଥିଲି ଇଟା କି। ଅରିଜିନାଲଟା ଏ। ଜିରାଫଟେ ବି ବଡ଼ଟା ଅଛି ଜିନିଷ। ହେ ଦେଖ। ଅରିଜିନାଲ ଫୁଲ୍, ମୁଇଁ ଡୁପ୍ଲିକେଟଟା ବୋଲୁଥିଲି। ଟାଇମ୍ ପାସ୍ କରବାର୍ ଲାଗି ଚଲି ଆସ୍ଲୁ ଆମେ। ହେ ଦୁଲି ତି ଝୁଲମା ସେ ଚାଲ, ଆର୍ କିଛି ନାଇଁ। ତମେ ଝୁଲଉଛ କି ମତେ ଇଟା ବିଧା ବିଧା ପିଟୁଛ, ମୁଇଁ ବୁଝି ନି ପାରବାର୍, ଜାନୁଛ? ଏନ୍ତି ଟେଢ଼ା ମେଢ଼ା କିଏ ଝୁଲାସି? ଭଲ୍ କରି ଝୁଲାଅ ନୁ। ବେଟି ନେ ସେ ମୂଷା, ବଡ଼ ବଡ଼ଟା ଏ। ଏନ୍ତି। ଆରାମ। ଗୋଲ ଗୋଲ ରାନୀ, ଆଁଠି ଆଁଠି ପାନି। ଆରାମ ଝୁଲୁଛେ। ତମେ ହେନ୍ତା ଝୁଲେଇ ଦିଛ, ହେଥିର୍ ମୁଇଁ ଏନ୍ତା ହେଇଯାଉଛେଁ। ହାଏ, ବହୁତ ହେଇଗଲା ଝୁଲା ଝୁଲି ବୁଆ। ଆମର ଅଂଶିକା ଆୟୁ ଆସିଥିଲେ ଏବେ। ଏ ମା ଗୋ, ଯେନ୍ ଡେଗାତେ ଯେ ରିଲ୍ସ ଭିଡ଼ିଓ ଦେଖି ଫିର୍ ବି ଡେଗାବେ। ତ ମତେ କିନି ବ୍ୟୁଟି ପାର୍ଲର ଟିକେ ଯିବାର ଅଛେ, ଆଇବ୍ରୋ ସାଇଜ୍ କରବାର ଅଛେ। ବହୁତ ଲୋକ୍ କମେଣ୍ଟ କରସନ୍, ହେଥିର୍ ଲାଗି ବୋଲ ତ, ନାହେଲେ ମତେ ଆବଶ୍ୟକ ନାଇଁ ଲାଗବାର, ଫିର୍ ବି ଯିମି। ବ୍ୟୁଟି ପାର୍ଲର ଖୁଜି ଖୁଜି ଅଥା ହେଇଗଲା ପରେ କିନି ଆମେ ଇଟା ଦୁର୍ଗା ମନ୍ଦିର ବୋଲ ତ, ମନ୍ଦିର ଭଲ୍ ଲାଗୁଥିଲା, ହେଥିର୍ ଲାଗି ଭିଡ଼ିଓ ଟିକେ କରିଦେନି। ଆମେ ଆକ୍ଚୁଆଲି ଖାଇବାର୍ ଲାଗି ଆସିଥିନୁ ବିରି ବଡ଼ା, ତ ଇନ କିନି ବିରି ବଡ଼ା ଖାଇନୁ। ଆର୍ ତାର୍ ପରେ କିନି ବହୁତ ଖୁଜଲା ପରେ କିନି ବ୍ୟୁଟି ପାର୍ଲର ମିଲଲା ଫାଇନାଲି। ଆର୍ ମୁଇଁ କିନି ମୋର୍ ଆଇବ୍ରୋ ସାଇଜ୍ କରି ପକାନି। ବହୁତ ଦିନରୁ କମେଣ୍ଟ କରିଥିଲେ, ଲେକିନ୍ କିନି ମତେ ଗୋଲ୍ ଆଇବ୍ରୋ ଭଲ୍ ନାଇଁ ଲାଗେ। ମତେ ଟିକେ ମାନେ କାଣା କହେସନ୍ ହେଟା ମୁଇଁ ନାଇଁ ଜାନେ, ବାକି ଟିକେ ଅଲଗା ଦରକାର ଥିଲା, ଲେକିନ୍ ଯେନ୍ତା କରିଦେଲେ ମୁଇଁ ଓକେ ଓକେ କହିକରି ପଲେଇ ଆସ୍ନି। ବାକି କେନ୍ତା ଲାଗୁଛେ କମେଣ୍ଟ କରି କରି ଜରୁର ସେ ଜଣାବେ। ତାପରେ ଆମର୍ ଗୋଲ୍ ଧର୍ନୁ ଆର୍ ଆମେ ଚାଲଲୁ, ଘରର ଲାଗି ବାହାରି ଗନୁ। ଧର, ଦୁଇଟା ଧର ନା। ଇଟା ଧର। ଆର୍ ଦନା ମାଲି ଧର ତ। ଫଲସା ପତ୍ରଟା ବନାମି ନା ଖାଇଛି। କୁସମ୍ ମାନେ। ତାରପରେ କିନି ଆମେ ମହାଲିଙ୍ଗା ଆସୁ ଆସୁ ଲେଟ୍ ହେଇଗଲା, ମାନେ ଅନ୍ଧାର ହେଇଗଲା। ତ ସେନୁ ବହୁତ କିଛି ନାଇଁ ଆନିଥିନୁ, ଇନୁ ଟିକେ ଘିନ୍ନୁ ଫଲ୍ ଫ୍ରୁଟ୍। ଆପଣମାନଙ୍କୁ ଘରକେ ଗଲା ପରେ ଦେଖାମି ମୁଇଁ କାଣା କାଣା ସବୁ ନେଉଛେଁ ଯେ। ଆରୁ ରାଏତ୍ ହେଇଗଲା ବେଲକେ ମୁଇଁ ଆର୍ କିଛି ବି ଭିଡ଼ିଓ ନା ବନାନି। କିରାନା ଦୁକାନ ବି ଟିକେ ଗନି, ଫେନ୍ସି ଷ୍ଟୋର୍ ବି ଟିକେ ଗନି, ବ୍ରତ ଚୁଡ଼ି, ଲାଖ ଚୁଡ଼ି ଏନ୍ତା କାଣା ଆନବାର୍ ଥିଲା, ତ ସେନ ବି କିଛି ଭିଡ଼ିଓ ନାଇଁ ବନାନି। ଆର୍ ସେ ଦାଦା ନାଇଁ ଥିଲେ କିନି, ସେ ଛୁଆମାନେ ଥିଲେ, ହେଥିଲାଗି ଚକୋଲେଟ୍ ବାଟେ ବାର ବାର ଧ୍ୟାନ ଯାଉଥିଲା, ତ ଖାଲି ଭିଡ଼ିଓ ଟିକେ କରିଛେଁ। ଆର୍ ଗୁଟେ ଯେ। ଖାଇବାଟା କାଇଁଛି? କାଣା ଆନି ଦେଇଛ? ତ ଘରକେ ଆସିଗନୁ ଫାଇନାଲି ଆମେ। ସେ ମୋ ଚଣ୍ଟ କଜେ, ଏ ମା ଗୋ, ମାରା ଛୁନାରୀ। ସୋ, ବହୁତ ଖର୍ଚ୍ଚା ହେଇଗଲା ଫାଇନାଲି। ଆରୁ ମୁଇଁ ଆପଣମାନଙ୍କୁ ଦେଖାମି ଯେନ୍ଟା କି ଆଜିର ଲିଡ୍ ଅଫ୍ ରୋଲ୍ ଯେନ୍ ମୋର୍ ଭିଡ଼ିଓର, ତ ସେ ଜିନିଷଟାକେ ଅପେକ୍ଷା କରିଛନ୍। ତ ପହେଲା ତ ମୁଇଁ ସବୁ ଫଲ୍ ଫ୍ରୁଟ୍ ସବୁ ବାହାର କରସି, ସବୁ ଜିନିଷ୍ କେତେ ପ୍ରକାର ଆନିଛେ ମୁଇଁ ବି ନିଜେ ନାଇଁ ଜାନେ, ତ ହେଥିର୍ ଲାଗି କିନି ସବୁକେ ପହେଲା ବାହାର କରସି, ଦେଖସି। ଆରୁ କାଲକର ତୟାରୀ କରାଯିବା ବେଲେ କାଲକେ ଫେର୍ ବାକି କେନ୍ କେନ୍ଟା 21 ପ୍ରକାର କରସନ୍ କିନି, ତ ସେ ହିସାବରେ କାଲକେ କେନ୍ କେନ୍ଟା ଆନା ଯିବା କିନି, ତ ଦେଖସି। ଏ, ଏ ଧନ ମାନେ, ଛିଅ ନାଇଁ, ଛିଅ ନାଇଁ, ଛିଅ ନାଇଁ। ମୁଇଁ କିନି ଭାବୁଛେଁ ଯେ, ଓହୋ, ଆରାମସେ ହେଇଯିବା। ତ ଏକ୍ଚୁଆଲି ମୁଇଁ 1000 ଭିତରେ ଖର୍ଚ୍ଚା ଭାବିଥିଲି, ଲେକିନ୍ କିନି ମୁଇଁ ଘରୁ ଧରିକି ଯାଇସି 1800 ଟଙ୍କା, ହେନ ହେଲା 400, ମାନେ 2200 ଟଙ୍କା ଭିତରୁ କିନି 600 ଟଙ୍କା ଫିରି ଆସଲା। ତ କେତେ ଟଙ୍କା ଖର୍ଚ୍ଚା ହେଲା ମୋର୍? କେତେ ଟଙ୍କା ହେଲା ରେ? 2200 ନୁ। 2200ରୁ 600 ମାଇନସ୍ କଲେ? 22ରୁ। 1600 ଟଙ୍କା ଖର୍ଚ୍ଚା ହେଲା ମୋର୍। 17, 18, 19, 20, 21, 22। ତ କିରାନା ଷ୍ଟୋର୍ କେ ନାଇଁ ଯାଏନା ବୋଲଥିନି, ସେନକେ ଯେନ୍ତା ପଶନି ପୁରା ଗୁଲା ଗୁଲା 300 ଟଙ୍କା ଲାଗିଗଲା ମୋର୍ ହାତୁ ଚୁନା। ନାଇଁ ଯାଇଥିଲେ ଭଲ୍ ହେଇଥିତା ରେ, ମୁଇଁ କ୍ୟାଁ କରିଗନି ଏନ୍ତା ଲାଗଲା ଜିନିଷ। ଠିଆ ଠିଆ 300 ଟଙ୍କା। ତ ମିକ୍ସଚର୍ ଟିକେ ଆନବ, ଘରର୍ ଛୁଆ ପିଲା ଲାଗି କାଣା ଟିକେ ଆନବ, ବିସ୍କିଟ୍ ନାଇଁ ଥାଇ ବୋଲିକରି ଯେନ୍ତା ବିସ୍କିଟ୍ ଆମେ, ମାନେ ମତେ ଭଲ୍ ଲାଗ୍ସି, ସେଟା ନାଇଁ ଥାଇ ବୋଲିକରି କିନି। ବଡ଼ା ପାଉ ଏତେ ବେଲୁ ଚିର ପାରୁଛ କାଁ? ତ ଆନିକରି ଇଟା ଆସ୍ଲି କେତେଟା ଜିନିଷ୍, ଧର୍ ରଖିଦେସି ଇଟାକେ ଫାଇନାଲି ଗଡରେଜରେ ରଖମି ବୋଲ ତ। ଆର୍ ଫଲ୍ ଫ୍ରୁଟ୍ ଫେନ୍ସି ସାମାନ ଲାଗି କିନି ମୁଇଁ ବହୁତ ନାଇଁ ଆନି, ଫେନ୍ସି ସାମାନ 200 ଟଙ୍କାର ହିଁ ଆଇଛେଁ, ମାନେ ହଁ, 180 ଟଙ୍କାର ହେଲା କିନି, ତ ଚିନି 20 ଟଙ୍କାର ଆନି ପକାନି, ହେନ୍ତା କରି 200 ଟଙ୍କାର ଆଇଛେଁ। ଆରୁ ବାକି ସବୁ ଜିନିଷ୍ ତ ଅଛେ ଘରେ। ଏ ମେଲା ନାଇଁ କର ରେ କବାଟ କେ, ମିନ ସମଲା ନା। ମା ଚଣ୍ଡା କେ ମେଲା କରାହେଇଛେ କେ ଯେ। ତ ଘରେ ତ ମଙ୍ଗଳସୂତ୍ର ଅଛେ, ଅଲତା ଅଛେ, ନଖ ପାଲିସ୍ ଅଛେ, ପାଉଡର ଅଛେ, ତେଲ୍ ଅଛେ, ସବୁ ନୂଆ ନୂଆ ଜିନିଷ୍ ଅଛେ। ଯେନ୍ ଯେନ୍ ଜିନିଷ୍ ନାଇଁ ଥିଲା କିନି, ଯେନ୍ତା କି ଛିଟ୍ କପଡ଼ା ହେଲା, ମେହେନ୍ଦି ହେଲା, ବ୍ରତ ହେଲା, ଚୁଡ଼ି ହେଲା, ଦର୍ପଣ ହେଲା, ପନିଆ ବି ନୂଆଟା ଅଛେ, ତ ୟୁଜ୍ ନାଇଁ କଲାଟା ମାନେ ଅଛେ, ତ ହେଥିର୍ଲାଗି ମୁଇଁ ଭାବଲି ଚଲ ହେଟା ହିଁ ୟୁଜ୍ କରି ପକାମି। ତ ଇ ବର୍ଷ ଟିକେ କଞ୍ଜୁସିରେ କରୁଛେ ମୁଇଁ ସତ୍ କହବାକେ ଗଲେ। ଆର୍ ଶାଢ଼ୀ କପଡ଼ା ଟା ବି ମୁଇଁ ଇଥର ନାଇଁ ଘିନିନା, ଯେନ୍ଟା ଥିଲା ହେନ ହିଁ କାମ୍ ଚଲେଇ ଦଉଛେଁ। ତ ପଇସା ହେଇଥିଲେ ଭାଇ ଘିନିଥିତି, ନାଇଁ ଘିନି ନାଇଁ ଏଥର, କାରଣ ଇ ବାଟେ କାଟଲି ବୋଲେ ତ ଇଆଡ଼େ ଫିର୍ ବନେଇ ପାରଲି, ନାଇଁ ହେଲେ ତ ବନେଇ ଥୋଡ଼ି ପାଇଥିତି। କେ ଦେବ୍ ଲାଗି ସାର୍ଟ ଟେ ଘିନମି ବୋଲଥିନି, ତ ଦେବ୍ କହିଲେ ବହୁତ ସାରା ସାର୍ଟ ଅଛି, ହେନ୍ତା ବି ନାଇଁ ଘିନୁନା ସାର୍ଟ, ଆରୁ ଟୁଆଲ୍ ଟେ ନାମା ବେଲେ, ହଁ, ଟୁଆଲ୍ ଟେ ବି କାଲକେ ଆନମି ବୋଲଛନ୍, ସେ କାଲକେ ଆନଲେ କାଲକଟା କାଲକର କଥା ଏ। ତ ବସ୍ ସେଟା ଥିଲା କଥା। ଫଲ୍ ଫ୍ରୁଟ୍ ଭିତରେ କିନି ପହେଲା ତ ତାଲ୍ ଏକ ନମ୍ବର, ତାପରେ ସପୁରୀ, ତାଲ୍ କିନି 20 ଟଙ୍କା, ସପୁରୀ 40-40 ଟଙ୍କା। ଏଟା ମୋର୍ ଲାଗି ଗୁଟେ, ଆମ ନାନୀର ଲାଗି ଗୁଟେ, ଇ ଘର୍ ଯେ ଆମ ନାନୀ ନିକେ, ତାର୍ ଲାଗି ଗୁଟେ କହିଥିଲା ଆନି ଦେବୁ ବୋଲିକରି, ତ ତାର୍ ଲାଗି ଗୁଟେ। ଆରୁ ଯାହା ଦେଖ 5 ଟଙ୍କାରେ ବୁଆ। ଆର୍ ଇନ ଆନିଛେ ଏଇଟା ସେଓ, ନାଇଁ, ନାଇଁ, ଏଇଟା ଆନିଛେ ଲିଚି, ତାପରେ ଏଟା ଗୋଟେ ଖରାପ ହେଇଗଲା ନା ଶାୟଦ। ଆଦରି ଖାଚକି, ଆଦରି ଖାଚକି ହେଇଗଲା। ହଏ, ହଏ, ଦେମି ର, ଦେମି ର। ଦେମି ବୋଲଛେ, ନାଇଁ ଦିଏ କେତେବେଲେ ବେନି। ତୁଇ ଫାଲେ ଖାଇଟା ଫାଲେ ଦେବୁ। ନାଇଁ ଦେଲେ ଦେଖ, ଫିର୍ କାନ୍ଦବା, ଫିର୍ ମୁଇଁ ଜାନେ ନାଇଁ ଦେଖ। ତାପରେ ଏଇଟା ଲିଚି ଆନନି, କରମଙ୍ଗା ଆନନି, ଏଇଟା କାଣା କହେସନ୍ କେଁ ବେରି ଯେ ବୁଆ ମୁଇଁ ନି ଜାନେ। ନାଇଁ, ହେଟା ଗୁଲି ଜାମ୍। ଗୁଲି ଜାମ୍ ନାଇଁ ସେ। କମଲା, ଡାଲିମ୍ ଇନ ଅଛେ, ହେଁ, ଏନ୍ତା କିଛିଟା ଫ୍ରୁଟ୍ସ। ଆରୁ ତାରପରେ କିନି ଇନ କଦଲି, ସେଓ ଆର୍ ଅଙ୍ଗୁର ଅଛେ। ଆରୁ କେନ ଗୁଟେ ସେପେଟା ଥିଲା, ସେପେଟା, ସେପେଟା, ସପେଟା କାଣା ଏନ୍ତା ଯେ ନାଇଁ କହେସନ୍ କେ ହେଇଟା। କେନ ଗଲା ସେ ଆମର ସପେଟା? ହଁ, ସେଟା ପାଚବା ବୋଲିକରି ହେନ ରଖିଦେଇଛେଁ। ତ କେତେ ପ୍ରକାର ହେଲା? ଇନ ତିନ୍, ଚାର୍, ପାଞ୍ଚ, ଛଅ, ସାତ, ଆଠ। ଆଠ ପ୍ରକାର, ନଅ, 10 ପ୍ରକାର। ତାପରେ ଖଜୁର ଅଛେ 11, ଚାହାର ଅଛେ 12, ଆମ୍ ଅଛେ 13, କାଁଖିର ଅଛେ 14। ହେନ୍ତା କରି ହେଇଯିବା 21 ପ୍ରକାର, ଯେନ୍ତା ଯେନ୍ତା କରି କରିଦେମା ଆମେ ପୂଜେଇ ଦେବାର ଲୋକେ ଯୁଗାଡ଼ ମଣିଷି। ଆର୍ ଆଜିର ଏତେ ଟାଇମ୍ ହେଲା, ଯେନ୍ ମୋର ବକବାସ୍ ଶୁଣୁଛନ୍, ମୁଇଁ ତ ଅସଲି ଜିନିଷ୍ ଦେଖାବାର ଏଖା ନେଇ କାଲି। ହେ ଫୁଲ୍ ନାଇଁ, ସେ ଗୁଟେ ହିଁ ପଦ୍ମ ଫୁଲ୍ ଆନିଛେଁ। ଆଜିର ଲିଡ୍ ଅଫ୍ the roll, ତ ଏଇଟା ତ ମୋର୍ କାନରଟା ଜାନୁଛନ୍, ଆଜି ଫେର୍ ଥରେ ଝଲେଇ କରିକିନି ଏଟାକେ ବନେଇ ପକେଇଛେଁ। ତ ଆଜି ଯେନ୍ଟା ଲାଗି ଏତେ ଟାଇମ୍ ହେଲା ଜଗିଛନ୍, ଦେଖେଇ ଦଉଛେଁ ମୁଇଁ ସେଟା ଘାଏ ଆପଣମାନଙ୍କୁ। ନାଇଁ ଦେଖନା, ନାଇଁ ଦେଖନା, ନାଇଁ ଦେଖନା। ଖଟା ଲାଗ୍ସି। ଏ ପିଚୁଟା ନା ଗୋ। ଇଟା ହଉଛେ ସେ ଜିନିଷ୍। 5600 ଟଙ୍କା ଖାଇଛେ ଇ ଜିନିଷଟା, ଯେନ୍ଟା କି ମୁଇଁ ମଙ୍ଗଳସୂତ୍ରରେ ପିରାମି। ତ ଏନ୍ତା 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 ଲଗାମି, ଯେନ୍ଟା କି ଏନ୍ତା ଦିଶବା। ତ ନାଇଁ ଲଗାବାର୍ ତାଲି ବୋଲ ତ ସେଟା ଆପଣମାନଙ୍କୁ ପରେ ଯାଇକରି ଦେଖବାର୍ ଲାଗି ମିଲବା। ତ ଇଟା କିନି ବସ୍ କାଲି ଗୁଟେ ଅନି, ମାନେ 2 ଅନି, 2 ଗୁଞ୍ଜ କମ୍ ଅଛେ 2 ଅନିକେ। ତ ଇଟା ବନାନି ମୁଇଁ, ମତେ ତ ବହୁତ ଭଲ୍ ଲାଗଲା। ବ୍ୟାକ୍ କ୍ୟାମେରା ଟିକେ ଦେଖେଇ ଦଉଛେ ଆପଣମାନଙ୍କର, ଭିଡ଼ିଓଟାକେ ଇନ ଏଣ୍ଡ କରସି, ନାହେଲେ ବହୁତ ବୋର୍ ହେଇଯାଇଥିବେ ନାନୀ ସାୟଦ। ମତେ ହେନ୍ତା ଲାଗଲା ନା, ମତେ ବୋର୍ ଲାଗଲା ନା ସିରିୟସଲି। ଇଟା ହଉଛେ ସେ ଜିନିଷଟା, ଯେନ୍ଟା କି ମତେ, ମାନେ ମୋର୍ ପହେଲା ପେମେଣ୍ଟ ପଇସାରେ ଯେନ୍ ରୂପା ଘିନିଥିନି, ସେ ରୂପାରେ ହିଁ ଇଟା ଘିନିଛେଁ। ତ କେନ୍ତା ଲାଗୁଛେ କମେଣ୍ଟରେ ଜରୁର ସେ ମତେ ସେୟାର କରବେ। 5200 ଟଙ୍କା ବନାନି, ଆରୁ ମାନେ ଷ୍ଟୋନ୍ର 100 ଆର୍ ବନାନି 100, ଆରୁ ବାକି ଇନ ଯେନ୍ ଇଟା ତ ଜାନିଛନ୍ ସୁନା ରେଟ୍ କେତେ ବଢ଼ିଛେ ଯେ। ଆରୁ ଇ ସୁନା ଇଟା ହଉଛେ 5200 ଟଙ୍କା, ଯେନ୍ଟା କି ମତେ ପଡ଼ଲା। ତ ଆପଣମାନେ ଭ୍ଲଗ୍ ଭିଡ଼ିଓରେ ଦେଖିବେ ବାକି କେନ୍ତା ଦିଶୁଛେ ପିନ୍ଧଲା ପରେ। ଏବେ ନାଇଁ ପିନ୍ଧେ ମୁଇଁ ଇଟାକେ, ଇଟାକେ ମୁଇଁ ସାବିତ୍ରୀ ବ୍ରତ ଦିନ ହିଁ ସ୍ପେସିଆଲି ପିନ୍ଧମି। ତ ରହେସି, ମୁଇଁ ଭିଡ଼ିଓଟାକେ ଏଣ୍ଡ କରସି, ରହେସି, ବାଏ ବାଏ। ବୋର୍ ହେଇଯାଇଥିବେ ନା, ଟିକେ ବୋର୍ ହେଇ କରିଦେନି, ସେଥିର୍ଲାଗି ସରି, ମାଫ କରିବେ।